ହେଲା ଯେ କି ଜନ୍ ଡିଅର୍ ଯେନ୍ ସ୍ପିଡରେ ରୋଟର ଚଲୁଛେ, ତାରନୁ ଟିକେ ଡେଢ଼ା ସ୍ପିଡରେ ଏଇଟା ଚଲୁଛେ, ଯେନ୍ଟା କି ବତକା ଟିକେ କାଦୋ ହେଇପାରୁଛେ। ଆଚ୍ଛା, ରୋଟର ସ୍ପିଡ ଅଧିକା ଅଛି। ରୋଟର ସ୍ପିଡ ଅଧିକା ଅଛି, ହଁ। ଆଚ୍ଛା। ଫ୍ୟୁଲ ବି ଟିକେ ଯେନ୍ତା କଲେ 1 ଲିଟର କମୁଛେ ଆମର କାଦୋରେ। ଯେହେତୁ ଅଲରେଡି ନିଜେ ଚଲଉଛନ୍, ପଛଆଡ଼େ ଦେଖିପାରୁଥିବେ ଜନ୍ ଡିଅର ଟ୍ରାକ୍ଟର ଅଛେ, ଆଉ ସେଟା ହଉଛି 50 HP କ୍ୟାଟେଗୋରୀର, 5050D। 5050D। ସବୁ ଚାଷୀ ଭାଇମାନଙ୍କୁ ମୋର ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ଓମ୍ ପ୍ରକାଶ ଆପଣଙ୍କୁ ସ୍ୱାଗତ କରୁଛେଁ ଓମ୍ ରିଭ୍ୟୁଜ୍ ଆଣ୍ଡ ଭ୍ଲଗ୍ସର ଆଉ ଗୋଟେ ନୂଆ ଭିଡ଼ିଓରେ। ମୋର ପଛଆଡ଼େ ଦେଖିପାରୁଥିବେ ସଲିସ୍‌ର ଯେନ୍ ନୂଆ ଟ୍ରାକ୍ଟର ଆମେ ଲଞ୍ଚିଂ ଇଭେଣ୍ଟରେ ଯାଇଥିଲୁ, ସଲିସ୍ JP series 975, ଯେନ୍ଟା କି 48-50 HP କ୍ୟାଟେଗୋରୀରେ ଆସି। ଇ ଟ୍ରାକ୍ଟରର ଲଞ୍ଚିଂ ଇଭେଣ୍ଟରେ ଆମେ ଯାଇଥିଲୁ ଦିଲ୍ଲୀ। ତ ଦେଖିପାରୁଥିବେ ଏଇଟା ଏବେ ଅତାବିରାରେ ଏବେ ଜଣେ ଚାଷୀକେ ଦିଆହେଇଛି ଇ ଟ୍ରାକ୍ଟର। ଟ୍ରାକ୍ଟର ତ 48 HP କ୍ୟାଟେଗୋରୀର, କମ୍ପାନୀ ଫିଟେଡ୍ ସେଥିରେ 14x9.28ର ଟାୟାର ଆସି ଆଉ ଆଗ ଚକା 9x5.20 ସାଇଜ୍‌ର ଆସି, କିନ୍ତୁ ଚାଷୀ ଯାହାନା ନିଜେ ଲଗେଇଛନ୍ 16x28 ସାଇଜ୍‌ର ଟାୟାର, ଆଉ ଆଗାଡ଼େ ଲଗେଇଛନ୍ 11x2.20 ସାଇଜ୍‌ର ଟାୟାର, ବଡ଼ ବଡ଼ ଟାୟାର ଲଗେଇଛନ୍। ତ କେନ୍ତା ହିସାବେ ଚଲୁଛେ ଗାଡ଼ି, ପରଫର୍ମାନ୍ସ କେନ୍ତା ରହୁଛେ, ମାଇଲେଜ୍ କେନ୍ତା ରହୁଛେ, ଆଉ କେନ୍ତା ଚଲୁଛେ, କମ୍ଫର୍ଟ କେନ୍ତା ଲାଗୁଛେ, ଆସୁନ୍ ସବୁ ଜିନିଷ୍ ଉପରେ ଡିଟେଲରେ ଜାନମା ତାକର୍ନୁ ପଚରିକରି। ନମସ୍କାର ଆଜ୍ଞା। ନମସ୍କାର। ପହଲା ଟିକେ ନିଜର ପରିଚୟ ଦେବେ। ମୋର ପରିଚୟଟା ହେଲା ଯତୀନ ନାୟକ, ଅତାବିରା, କତାବଗା ଗାଁ, ବରଗଡ଼ ଜିଲ୍ଲା। ଆଉ ଗାଡ଼ି ଉପରେ ଯେନ୍ତା ଭାଇ ଆସିଛନ୍, କହବାର୍ କେ ଗଲେ ଗାଡ଼ି ପରଫର୍ମାନ୍ସ ତ ବହୁତ ଭଲ୍ ଅଛେ। ଆମେ ଯେନ୍ କିଛି ଟାଇମ୍ ଆଗରୁ ଯେନ୍ କହୁଥିଲେ ଟାୟାର ବଡ଼ ବଡ଼ଟା ଲଗେଇଛନ୍, ଆମର୍ ଏରିଆରେ କାଣା ହେସି କି ଟିକେ ଜମି ଟିକେ ଗିଲା ବହୁତ ରହେସି, ସେଥିର୍ ଲାଗି ଆମେ ଟିକେ ବଡ଼ ଦଲଦଲି ଏରିଆ, ବରଗଡ଼। ଦଲଦଲି ଏରିଆ, ଟିକେ କାଦୋ ଟିକେ ବେଶୀ ହେଇଯାଏସି। ଆମର ଯେନ୍ ହାରଭେଷ୍ଟରରେ କାଣା ହେସି କି ଧାନ୍ ଧୁନି ଘିଚବାର୍ ଲାଗି ଅସୁବିଧା ହେସି କି ତଲେ ଧରେ ହେଇଯାଏସି, ସେଥିର୍ ଲାଗି ଟିକେ ଆମକୁ ହାଇଟ୍ ଦରକାର ଥିଲା, ସେଥିର୍ ଲାଗି ଆମେ ନିଜେ ଏଇଟା ଇନଷ୍ଟଲ୍ କଲୁ ଟାୟାରଟା। ଆଉ ଫ୍ୟୁଲ୍ କନଜମ୍ପସନରେ ଯିବାର୍ କେ ହେଲେ, ଆମର ଜନ୍ ଡିଅର୍ ନୁ ବେଟର୍ ଅଛି। ଯେନ୍ତା କଲେ 1 ଲିଟର କମ୍ ଖାଉଛେ କାଦୋରେ। ଆଉ ଆମର ଯେନ୍ ସୁଖା କାମରେ ହେଲା, ସୁଖା କାମରେ ଆମେ ଥେସର ବି ଚଲେଇକିରି ଦେଖେଇଛୁ। ତାପରେ ଆଉ ଗୋଟେ କଥା, ମେନ୍ ତାର ଗୋଟେ ରିଜନଟେ ହେଲା ଯେ କି ଜନ୍ ଡିଅର୍ ଯେନ୍ ସ୍ପିଡରେ ରୋଟର ଚଲୁଛେ, ତାରନୁ ଟିକେ ଡେଢ଼ା ସ୍ପିଡରେ ଏଇଟା ଚଲୁଛେ, ଯେନ୍ଟା କି ବତକା ଟିକେ କାଦୋ ହେଇପାରୁଛେ। ଆଚ୍ଛା, ରୋଟର ସ୍ପିଡ ଅଧିକା ଅଛି। ରୋଟର ସ୍ପିଡ ଅଧିକା ଅଛି, ହଁ। ଆଚ୍ଛା। ଫ୍ୟୁଲ ବି ଟିକେ ଯେନ୍ତା କଲେ 1 ଲିଟର କମୁଛେ ଆମର କାଦୋରେ। ଯେହେତୁ ଅଲରେଡି ନିଜେ ଚଲଉଛନ୍, ପଛଆଡ଼େ ଦେଖିପାରୁଥିବେ ଜନ୍ ଡିଅର ଟ୍ରାକ୍ଟର ଅଛେ, ଆଉ ସେଟା ହଉଛି 50 HP କ୍ୟାଟେଗୋରୀର, 5050D। 5050D। ବିଲକୁଲ। ତ ଡିଫରେନ୍ସ କାଣା ଲାଗୁଛେ ଇ ଟ୍ରାକ୍ଟର ଆଉ ବୋଇଲେ ଯେନ ଟିକେ ଦବଲା ବାଗିର ହଉଛେ, ସେ ଗାଡ଼ିଟା ଆଗାଡ଼ ଟିକେ ଉଠେଇ ହେଇଯାଉଛେ। ଆଗ ଚକାର ତାର ପରଫର୍ମାନ୍ସ ଆର୍ ଆଗ ଚକାର ବଫୁ ନାଇଁ ରହେବାର୍, ତାର ମାନେ ଯେନ୍ କୁହାଯିବା। କେନ୍ ଗାଡ଼ିର? ଆଗ ଚକାର ଜନ୍ ଡିଅର ଆମର। ଆଚ୍ଛା। କାରଣ ଚକାଟା ବି ସାଁକୁର ଦଉଛେ, ଟିକେ ପତଲା ଦଉଛେ, ସେଥିର୍ ଲାଗି ବୋଲିକିରି ଟିକେ ନା କିନ୍ଦ୍ରି ଯାଉଛେ, ବୁଲି ଯାଉଛେ, ଜଷ୍ଟ ଉପରେ ଉପରେ କିନ୍ଦ୍ରି ଯାଉଛେ। ଇଟା କାଣା ହଉଛେ କି ଚଉଡ଼ା ଦେଇକିରି, ହାଇଟ୍ ରହିକିରି, ଗାଡ଼ିଟା ତାର ମାନେ ଯେତେବେଲେ ହେଲା ଯେନ୍ସି ବି ଜାଗାନୁ ଆଗକେ ଯେନ୍ତା ଘିଚି ପାରୁଛେ, ପଛକେ ବି ହେନ୍ତା ପେହ୍ଲେଇ ପାରୁଛେ ଗାଡ଼ିଟା। ଯେହେତୁ ଚଉଡ଼ା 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 ଚକା ଯେହେତୁ ଦେଇଛେ। ଏଥିରେ ନିଜେ ହିଁ ଲଗେଇଛନ୍ 11x2.20 ସାଇଜ୍‌ର। 11x2.20। Tyre ବି ଦେଖିପାରୁଥିବେ, ପୁରା ଚଉଡ଼ା ଚଉଡ଼ା ଅଛି ଏଇଟା। ତ ଟାୟାର ଲଗାଲା ପରେ ଗାଡ଼ିକେ କିଛି ଇଫେକ୍ଟ ନାଇଁ ପଡ଼ବାର୍? କିଛି ଇଫେକ୍ଟ ନାଇଁ ପଡ଼ବାର୍। ଲୋଡ ନାଇଁ ପଡ଼ବାର୍? ଖାଲି ଜଷ୍ଟ ଆମେ ଟାୟାରକେ ଖାଲି ଯେନ୍ ଟର୍ନ ହଉଛେ, ସେଥିରେ ଟିକେ ଆଡଜଷ୍ଟ କରୁଛୁ, ଯେନ୍ଟା କି ସାଇଡ୍‌କେ ନା ବାଜବା ବୋଲିକିରି, ସେଟା ଟିକେ ଆଡଜଷ୍ଟ କରାହେଇଛେ। ବେସ୍, ଆର୍ କିଛି ଅସୁବିଧା ନାଇଁନ। ଗାଡ଼ି ହାଇଟ୍ ଇଥିର୍ ଲାଗି କରାହେଲା ଯେ କି ଆମର ଟିକେ ଗିଲା ମାଏଟ୍ ହାରଭେଷ୍ଟର ଧରା ଧରି ନା କରବା, ହାରଭେଷ୍ଟର ଧାନ ଘିଚା ହଉଛେ। ଧାନ ଘିଚା ହଉଛେ। ସେଥିର୍ ଲାଗି ବୋଲି ଏଇଟା କରାହେଲା। ଆର୍ ସେଟା କାଣା ହେସି କି ଟିକେ ଦବଲା ଜାଗାନୁ ହେଲେ ଜନ୍ ଡିଅରଟା ଉଠେଇ ହେଇଯାଏସି, ଆର୍ ଇ ଗାଡ଼ିଟା ନାଇଁ ଉଠବା। ଆଚ୍ଛା, ନାଇଁ ଉଠବାର୍। ନାଇଁ ଉଠବା। ଆରୁ ବାକି ଆଉ JP series ଅପେକ୍ଷା ଆଉ ଯେନ୍ RS ସିରିଜଟା ଅଛି, ଯେନ୍ 50 HP ବାଲା, ଏଇଟା ତ 48 HP ଏ। ହଁ। ସେ ସିରିଜରେ କାଣା ହଉଛେ କି ସାଉଣ୍ଡ ଟିକେ ଭାଇବ୍ରେସନ୍ ବେଶୀ ହଉଛେ। ଏଦି ସାଉଣ୍ଡ ନର୍ମାଲ ରହୁଛେ, ଆରୁ ସାଉଣ୍ଡ ଭାଇବ୍ରେସନ୍ ନାଇଁ ହେବାର, ଗାଡ଼ିଟା ଠିକ୍ ଚଲୁଛେ। ଯେହେତୁ ଇ ଟ୍ରାକ୍ଟରଟା ଫୋର୍ ସିଲିଣ୍ଡର ଇଞ୍ଜିନ୍, ଫୋର୍ ସିଲିଣ୍ଡର। ତ ଭାଇବ୍ରେସନ୍ ନାଇଁ ହେବାର, ପୁରା ଟିକେ ସ୍ମୁଥ ଚଲୁଛେ। ସ୍ମୁଥ ଚଲୁଛେ। ପୁରା। ଆଚ୍ଛା, ଯେହେତୁ ଇଟା ନୂଆ ମଡେଲଟେ, ଇଟା କେତେ ମାସ ହେଲାନ ଏନକେ ନିଜେ କିଣବାର ଇଟା? ଆମର ଏଟା 3 ମାସ ହେଲା। 3 ମାସ ହେଲା। 3 ମାସ ହେଲା, କେତେ 250 ଘଣ୍ଟା କେତେ ଚଲି, 253 ସମଥିଙ୍ଗ କେତେ ଗୋଟେ ଚଲିଛି। ଆଚ୍ଛା, 3 ମାସ ହେଲା, 250 ଘଣ୍ଟା ଚଲିଛେ। ଆଜ୍ଞା। ତ ମାଇଲେଜ କେନ୍ତା ଦଉଛେ? ମାଇଲେଜ ତ ଠିକ୍ ଠାକ୍ ଅଛେ, ଯେନ୍ତା କଲେ ଫ୍ୟୁଲ୍ ଟିକେ ବାକି ଅପେକ୍ଷା ଟିକେ କମୁଛେ। କେତେ ଫିର୍ ବି ଦଉଛେ? ଫିର୍ ବି ବୋଇଲେ ହେଟା ପରେ ଆମର ଜନ୍ ଡିଅର୍‌ରେ ଯାଉଛେ 7 ପାଖା, 6.5, 7 ପାଖାପାଖି ପଲଉଛେ। ଇଟା ଯେନ୍ତା କଲେ 5, 5.5 ରହିଯାଉଛେ। 5, 5.5? 5.5 ରହିଯାଉଛେ। ଆଚ୍ଛା, କେତେ ଫୁଟିଆ ରୋଟାଭେଟର ଚଲଉଛନ୍ ଏଥିରେ? 6 ଫୁଟିଆ ରୋଟାଭେଟର। 6 ଫୁଟିଆ ରୋଟାଭେଟର। ଆଚ୍ଛା, ଯେହେତୁ 16x9.28ର ଟାୟାର ଲାଗିଛେ ଆଉ 6 ଫୁଟିଆ ରୋଟାଭେଟର ଚଲଉଛନ୍, ପୁରା ବଢ଼ିଆ କଭର କରି କରି ଯାଉଛେ। କଭର କରୁଛେ। କଭର କରି। ବରାବର ହଉଛେ ଆଉ ଟାୟାର ଚିହ୍ନା ନା ଆସବା, ବରାବର ହଉଛେ। ଆଉ ବଡ଼ ଟାୟାର ଲଗାଲା ପରେ ବି ତାମାନେ ମାଇଲେଜ ବଢ଼ିଆ ରହୁଛେ। ହଁ, ମାଇଲେଜ ଠିକ୍ ରହୁଛେ। ଠିକ୍ ରହୁଛେ। ଠିକ୍ ରହୁଛେ। ବହୁତ ବଢ଼ିଆ। ତ ଦେଖିପାରୁଥିବେ, ମୁଇଁ ଆଗରୁ ବି ଗୁଟେ ଭିଡ଼ିଓ ବନେଇଥିଲି ଆଉ ସେଥିରେ କହିଥିଲି କି ଇ ଗାଡ଼ି ମହିନ୍ଦ୍ରା ଜନ୍ ଡିଅର୍‌କେ ଟକ୍କର ଦେଇ ପାରବା କି ନି ବୋଲିକିରି। ତ ଦେଖିପାରୁଥିବେ, ଚାଷୀ ଯେ ନିଜେ ଚଲଉଛନ୍, ସେ ନିଜେ ହିଁ କହୁଛନ୍ କି ଠିକ୍ ଅଛେ ବୋଲିକିରି। ଆଉ ପାୱାର କେନ୍ତା ଅଛେ, ପିକଅପ୍ କେନ୍ତା ଅଛେ? ପିକଅପ୍ କହବାର୍ ଗଲେ 50 HP ଅପେକ୍ଷା ତ ଯେନ୍ତା କଲେ ପିକଅପ୍ ଟିକେ ଇଟା ରହେବା, ବାକି ଠିକ୍ ଅଛେ, ବରାବର ଯାଉଛେ। ଯେହେତୁ ଇଟା 48 HP category ରହୁଛେ ଆଉ ସେଟା ହଉଛେ 50 HP କ୍ୟାଟେଗୋରୀରେ। ପିକଅପ୍ ନାଇଁ, ବରାବର ଅଛେ ପିକଅପ୍‌ଟା। ଆଚ୍ଛା, ବରାବର। ପିକଅପ୍ ବରାବର ଅଛେ, ହେନ୍ତା ବି କୁହାଯାଇ ନାଇଁ ପାରେ, ଯେନ୍ଟା କି ନର୍ମାଲ ଏ, ଜନା ନାଇଁ ପଡ଼େ। ବଢ଼ିଆ ରହୁଛେ, ଠିକ୍ ରହୁଛେ। ଆଚ୍ଛା, ଠିକ୍, ବହୁତ ବଢ଼ିଆ। 250 ଘଣ୍ଟା ଚଲାଲେନ ଆଉ ସେ ଚଲେଇକରି ତାର ଏଇଟା ରିଭ୍ୟୁ ଦଉଛନ୍। ବାକି କମ୍ଫର୍ଟ କେନ୍ତା ଲାଗୁଛେ ଏଥିରେ? କମ୍ଫର୍ଟ ଏବେ ଗିୟର ବକ୍ସ ବି ବଢ଼େଇ ଦେଇଛେ, ହାଇ ଲୋ ମିଡିୟମ ଗିୟର ବକ୍ସ ଦେଇ ଗୋଟେ କମ୍ଫର୍ଟ ଯେନ୍ଟା କି କହବାର୍ କେ ଗଲେ ତମେ ସିଟ୍‌ରେ ବସିଥିବେ, ଟିକେ ବସିକରି କହିବେ ଟିକେ। ମୁଭିଂ କରି ପାରବେ। ଦେଖୁନ୍, ଯେନ୍ତା କି ଆମର ଦେଖୁନ୍, ଇ ଗାଡ଼ିରେ ବସଲେ କି ତାର ମାନେ ଗୋଟେ ଘରେ ଚେୟାରରେ ବସିଛେଁ ବାଗିର୍ ଲାଗ୍ସି। ଆଚ୍ଛା। ଆଉ ମୁଭିଂଟା ଯେନ୍ ଆମର ଯେତ୍କି ବି ଇଟା ଗିୟର ଅଛେ, ଆମର ରୋଟାଭେଟର ଲିଭର ହେଲା କି ଆମର ହାଇଡ୍ରୋଲିକ ଅପ୍ ଡାଉନ୍ ଲାଗି ହେଲା, ସବୁ ତାର ମାନେ ଏତ୍କି କମ୍ଫର୍ଟରେ ଅଛେ ଯେ କି ତାର ମାନେ ଡ୍ରାଇଭରକେ ଗୁଟେ ସେଟ୍ ହେଇକିରି ବସିଥିବା ଆର୍ ସବୁ ମୁଭ୍ କରି ପାରବା କି ଏନ୍ତା ଲୁହା ଲୁହି ହେଇ ବି ନା ପାରେ। ଆଚ୍ଛା, ପୁରା ବହୁତ ବଢ଼ିଆ କମ୍ଫର୍ଟ ତାର ମାନେ। କମ୍ଫର୍ଟଟା ବେଟର ଅଛେ। ଆଚ୍ଛା। କମ୍ଫର୍ଟରେ ପୁରା ତାର ମାନେ 5 ଷ୍ଟାର ରେଟିଂ ଦିଆ ହେବା। 5ରୁ 5? ପୁରା 5ରୁ 5। ଆଚ୍ଛା, ଆଗରୁ ଯେନ୍ ଜନ୍ ଡିଅର୍ ବି ଚଲେଇଛନ୍, ଜନ୍ ଡିଅର୍ ଅଛେ ପଛାଡ଼େ, ତ ତାର କମ୍ପେୟାରରେ କେନ୍ତା ଲାଗୁଛେ? ତାର କମ୍ପେୟାରରେ ବେଲେ ଯିବାର୍ କେ ଗଲେ ଇ ଗାଡ଼ି କମ୍ଫର୍ଟ ଲାଗି ବୋଲିକିରି ଡ୍ରାଇଭର ମାନକୁ କେନ୍ସି ପ୍ରୋବ୍ଲେମ ବି ନାଇଁ ହେବା। ଯେତେ କାମ କଲେ ଜାଣା କଲେ ବି କିଛି ଅସୁବିଧା ନାଇଁ ହେବା। ଡ୍ରାଇଭରକେ କଡ଼ା ନାଇଁ ହେଇ ପାରବାର୍। ରାତ ଦିନ ଚଲାଲେ ବି କଡ଼ା ହେଇ ନାଇଁ ପାରବାର୍ ଡ୍ରାଇଭରକେ। ଆଉ କାଣା ହେସି କି, ଆମର ଜନ୍ ଡିଅରଟା ସେ ଯେତେବେଲେ ବି ଗାଡ଼ି ଚଲଉଛନ୍, ଟିକେ ଯେନ୍ତା କଲେ ବି ଟିକେ ଡେଗଲା ବାଗିର୍ ହେସି, ଇଟା ହେନ୍ତା ନାଇଁ ଡେଗବା। ଆଚ୍ଛା, ଆଚ୍ଛା। ଆଉ ଗୁଟେ ଜିନିଷ ସ୍ପିଡ ଗଲା ବେଲେ ପୁରା ଦବିକିରି ସ୍ମୁଥ ଯାଉଛି ଇଟା। ଆଉ ଗୁଟେ ଜିନିଷ ବି ତାର ମାନେ ଡିଫରେନ୍ସ ରହୁଛେ, ଏଥିରେ ଯେନ୍ ପାୱାର ଷ୍ଟିୟରିଂ ଦେଇଛେ, ଏଥିରେ ଡବଲ ଆକ୍ଟିଂ ବାଲା ଦେଇଛେ। ଡବଲ ଆକ୍ଟିଂ। ଦୁଇ ଆଡ଼କେ ବାଲାନ୍ସ ଟାଇପର ପାୱାର ଷ୍ଟିୟରିଂ ଦେଇଛେ। ଦୁଇ ଆଡ଼କେ ଆମର ଯାଇଛେ ଇଟା ସିଲିଣ୍ଡର। ଆଉ ଜନ୍ ଡିଅରରେ ଦଉଛେ ସିଙ୍ଗଲ ଆକ୍ଟିଂ। ତ ଚଲାବାରେ ଇଟା କେନ୍ତା ସ୍ମୁଥ ଲାଗୁଛେ, ସେଟା କେନ୍ତା ସ୍ମୁଥ ଲାଗୁଛେ? ସ୍ମୁଥ ତ ବେଟର କୁହାଯାଇ ପାରବା ଏତିକେ। ବାକି କାଣା ହଉଛି କି ତାର ଗୁଟେ ଯେନ୍ ହେ ଏନ୍ ମାନେ ଯେନ୍ ଦଉଛି, ସେଟା ତା ଗୁଟେ ପମ୍ପ ଦେଲେ ହେଟା ଗୁଟେକେ ଖାଲି ଲୋଡ ପଡୁଛେ ବୋଲେ ସେଥିର୍ ଲାଗି ଏନ୍ ମାନେ ସେମାନେ ପ୍ରେସର ପଡୁଛେ। ସେଥିରେ ପ୍ରେସର ପଡୁଛେ। ପ୍ରେସର ପଡୁଥିବା। ଆଉ ଇଦି ଯେନ୍ ଡବଲ ଦଉଛେ, ସେଥିର୍ ଲାଗି ପ୍ରେସର ପଡି ନା ପାରବା। ଦୁହି ଆଡ଼କେ ପ୍ରେସର ପଡୁଛେ, ଦୁହି ଆଡ଼କେ ସମାନ ହିସାବେ ପଡୁଛେ। ସମାନ ହଉଛି। ଆଉ ସେଥିରେ ଗୁଟେ ଆଡ଼କେ ହିଁ ପଡସି, ତା ମାନେ ଯେନ୍ ଆଡ଼କେ ଟର୍ନ କଲେ କି ଏଟା ଯେନ୍ତା କଲେ ଟିକେ ଷ୍ଟିୟରିଂ ବି ଫ୍ରି ରହୁଛି। ଫ୍ରି ରହୁଛେ ଟିକେ। ଆଚ୍ଛା, ବହୁତ ବଢ଼ିଆ। ଆଉ ଦେଖିପାରୁଥିବେ ଗାଡ଼ିର କଣ୍ଡିସନ କେନ୍ ହିସାବେ ଅଛେ, 250 ଘଣ୍ଟା ଚଲିଛେ। ଆଉ କେତେ ମାସ ହଉଛେ ବୋଇଲେ? 3 ମାସ ହଉଛେ। 3 ମାସ ହଉଛେ। ଆଉ 3 ମାସରେ କଣ୍ଡିସନ ଦେଖିପାରୁଥିବେ। କାଦୋ କାମ କରିଛନ୍ ଏଥିରେ ଖାଲି? କାଦୋ କାମ ହେଇଛେ, ଧାନ ବି ଘିଚା ହେଇଛେ। ଧାନ ବି ଘିଚା ହେଇଛେ ହାର୍ଭେଷ୍ଟର। ଘିଚା ହେଇଛେ ହାର୍ଭେଷ୍ଟରରେ। 5 ବର୍ଷର ଏଥିରେ ୱାରେଣ୍ଟି ରହୁଛେ। ଆଉ ଦେଖିପାରୁଥିବେ ଫୋର୍ ସିଲିଣ୍ଡର ଇଞ୍ଜିନ୍ ଇଟା ରହେବା। ତ ଗାଡ଼ିକେ କେତେ ରେଟିଂସ୍ ଦେବେ 5ରୁ? 5ରୁ ପୁରା 5। 5ରୁ 5? 5ରୁ 5। ପୁରା ଓକେ ତା ମାନେ? ଓକେ ଅଛି। ଠିକ୍, ଠିକ୍, ବହୁତ ବଢ଼ିଆ। ଆଉ ଏଥିରେ ଗିୟର ବକ୍ସ ବି ଦେଖିପାରୁଥିବେ, ଆଗରୁ ସୋଲିସରେ ଦଉଥିଲା ହାଇ ଲୋ, ଆଉ ଏଥିରେ ଏବେ ଦଉଛେ ହାଇ ଲୋ ମିଡିୟମ। ଏଥିରେ ଗିୟର ବକ୍ସ ଦେଖିପାରୁଥିବେ, ଏଇ ଜାଗାରେ ହାଇ ଲୋ ମିଡିୟମ ସାଙ୍ଗେ ରିଭର୍ସ ଦେଇଛେ ଏଇ ଜାଗାରେ। ଆଉ ସେ ସାଇଡ୍ରେ ଦେଇଛେ କେତେ, 5 ସ୍ପିଡ୍ ନା 4 ସ୍ପିଡ୍ ଦେଇଛେ? 5 ସ୍ପିଡ୍। Gear 5 speed. Okay, 5 speed ମାନେ ଏଥିରେ ଦେଇଛେ 15 ଫରୱାର୍ଡ ଆଉ 5 ରିଭର୍ସ। 5 ରିଭର୍ସ। ତ ଦେଖିପାରୁଥିବେ କିଛି ହିସାବେ। ଆଉ ପଛ୍ ଆଡ଼େ ଏକ୍ସେଲ୍ ବି ଏବେ ବହୁତ ହେଭି କରିଦେଇଛେ, ଯେନ୍ଟା କି ଏପିସାଇକ୍ଲିକ୍ ପ୍ଲେନେଟାରୀ ରିଡକ୍ସନ୍ ଦେଇଛେ, ଆଗର ଅପେକ୍ଷା ଆଉ ଟିକେ ହେଭି ଏକ୍ସେଲ୍। ତ ଏକ୍ସେଲ୍ରୁ କିଛି ସାଉଣ୍ଡ ଫାଉଣ୍ଡ ହେନ୍ତା ଆଉଛେ କି? ନାଇଁ, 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 ହେନ୍ତା କିଛି ସାଉଣ୍ଡ ନାଇଁ। ଡବଲ୍ DCV ଭାଲ୍ଭ ଦେଇଛେ। ତ ଏଥିରେ ୟୁଜ୍ କରୁଛନ୍? ହଁ, ୟୁଜ୍ ହେସି ଯେ। ୟୁଜ୍ ହଉଛେ? ହଁ। କେନ୍ ଜାଗାରେ ୟୁଜ୍ ହଉଛେ? ଆମର ଯେତେବେଲେ ଇ ଆମର କୁଡ଼ା କୁଡ଼ି କେନ୍ସିଟା ବି ଫିଟ୍ ହେଇ ପାରଲେ ହେତି ୟୁଜ୍ କରବାର୍ କେ ହେସି, ଯେନ୍ଟା କି ଫଙ୍କସନିଂ ଲାଗି। ଆଉ ଦେଖିପାରୁଥିବେ ଏଇଟା ଡବଲ୍ ଏଥିରେ ଦେଇଛେ, ଯେନ୍ଟା କି ଅଲଗା ଟ୍ରାକ୍ଟର ମାନକେ ଏକ୍ସଟ୍ରା ଲଗାବାର ପଡ଼ସି, କିନ୍ତୁ ଏଥିରେ କମ୍ପାନୀ ଫିଟେଡ୍ ହିଁ ଦେଇଛେ। ଆଉ ସାଇଡ୍ ସାଇଡ୍ ଯେନ୍ ଷ୍ଟେବିଲାଇଜର ବାର ବି ଦେଖିପାରୁଥିବେ, ପୁରା ବହୁତ ହେଭି ହେଭି ଦେଇଛେ। ଆଗରୁ ଯେନ୍ତା ଚେନ୍ ସିଷ୍ଟମ୍ ବାଲା ଆସୁଥିଲା, ଆଉ ଏବେ ବି ଆସି ବହୁତ ଗାଡ଼ି ମାନକେ ଚେନ୍ ବାଲା, କିନ୍ତୁ ଏଥିରେ ପୁରା ଆଡଜଷ୍ଟେବଲ୍ ବାଲା ରାଉଣ୍ଡ ଟାଇପ୍ର ଦେଇଛେ, ଯେନ୍ଟା କି ବହୁତ ବଢ଼ିଆ ହେଭି ଡ୍ୟୁଟି କରିଛେ ଗାଡ଼ି। ଆମର ହିଚ୍ ବି ପୁରା ବହୁତ ମୋଟା ଦଉଛେ, ଯେନ୍ଟା କି ଖାଇ ନା ପାରେ ଜଲ୍ଦି। ଆଚ୍ଛା, ଏଇଟା ବି ମୋଟା ଅଛି। ହଁ। ଆଚ୍ଛା, ଆଉ କେନ୍ କେନ୍ ଜିନିଷ ଭଲ୍ ଲାଗୁଛେ ଗାଡ଼ିର? ଆଉ କହବାର୍ କେ ଗଲେ ବେଲେ ତାର୍ ପରଫରମାନ୍ସଟା ବହୁତ ଭଲ୍ ଅଛି। ମୁଇଁ ନିଜେ ଚଲେଇକିରି ଦେଖିଛେଁ। ପରଫରମାନ୍ସଟା ବହୁତ ଭଲ୍ ଅଛି। ବାକି ଏଥିରେ କାଦୋରେ ଖାଲି ଚଲେଇଛନ୍ ନା ଥ୍ରେସର କିମ୍ବା ଟ୍ରଲି? ଚଲା ହେଇଛେ, ନଙ୍ଗଲ, ରୋଟାଭେଟର ସବୁ ଚଲା। ବାକି ଜିନିଷରେ କେନ୍ତା ମାଇଲେଜ ରହୁଛେ? ଠିକ୍ ଠାକ୍ ରହୁଛେ। ଠିକ୍ ଅଛି। ବେଟର, ଅଦର ଅପେକ୍ଷା ଏଇଟା ବେଟର ରହୁଛେ। ବେଟର ଅଛି। ବେଟର ଅଛି। ଠିକ୍, ଠିକ୍। ତାଙ୍କର କହେବାର ହିସାବେ କିଛି ଇ ହିସାବେ କି ସୋଲିସ୍‌ର JP 975ର ଫିଡବ୍ୟାକ୍ କି ବହୁତ ବଢ଼ିଆ ରହୁଛେ ବୋଲି କହୁଛନ୍। ଆଚ୍ଛା, ଗାଡ଼ିଟା କେନୁ ଆଣିଥିଲେ ଏଇଟା? ଆମର ଅତାବିରା କୋଶଲ ଆଗ୍ରୋ ମାର୍ଟ, ଯେନ୍ଟା କି ତାକର ଓନର ହଉଛନ୍ ସୁମିତ ପାତ୍ର ଦା। ସେ ତାକର ଗୁଟେ କଷ୍ଟମର ମାନକୁ କଷ୍ଟମର ବାଗିର୍ ନାଇଁ ଦେଖନ୍, ଗୁଟେ ଘରୁଆ ବାଗିର୍ ଦେଖିକିରି ସବୁ ତାକର ଫେସିଲିଟି ମାନେ ବି ଦେସନ୍। ସର୍ଭିସ ବି ବହୁତ ଭଲ୍ ଏ। ତାକର ସବୁକେ ଦେଖବାର୍ କେ ଗଲେ ତାକର ବ୍ୟବହାର, ଗୁଟେ କଷ୍ଟମର କେନ୍ତା ବ୍ୟବହାର ଦେବାର୍ କଥା, କେନ୍ତା ହିସାବେ ଟ୍ରିଟ୍ କରବାର୍ କଥା, ତାକର ବହୁତ ବେଟର ଅଛନ୍। ମାନେ ଗୁଟେ କଷ୍ଟମରଟେ ଗଲେ କଥା ଦୁଇ ପଦ ଲାଗିକରି ଖୁସ୍ ହେଇଯିବା। ଆଉ ମୁଇଁ ଯାହା ଦେଖୁଛେଁ, ଇ ଜନ୍ ଡିଅର ଟ୍ରାକ୍ଟର ଛାଡ଼ିକରି ବାକି ଯାହା ବି ଜିନିଷ୍ ଇନ ଅଛେ, ସବୁ ତାକର୍ ନୁ ହିଁ ଅନା ହେଇଛେ। ତାକର୍ ନୁ ହିଁ ଅନା ହେଇଛେ। ହାରଭେଷ୍ଟର ହଉ କିମ୍ବା ୱିଡର ହଉ କିମ୍ବା ଆଉ ବି ଯେନ୍ ଜିନିଷ୍ ହଉ। ହଁ, ତାକର୍ ନୁ ହାରାହାରି ଆମେ ଛଅଟା ହାରଭେଷ୍ଟର ଆନଲୁ ନ। ଛଅଟା ହାରଭେଷ୍ଟର? ଛଅଟା ହାରଭେଷ୍ଟର। ଆଚ୍ଛା। ଆଉ ଆଚ୍ଛା, ଇଥିର୍ ସର୍ଭିସ କେନ୍ତା ଦଉଛନ୍? ସର୍ଭିସିଂଟା ତ ଆମର ଫାର୍ଷ୍ଟ ତ 70 ଆୱାର ଇଏ ହେଇଥିଲା। First servicing? First ସର୍ଭିସିଂଟା। ଆଉ ଏଇଟା ଏନି 500ରେ କରବାରେ। 500 ଘଣ୍ଟା? 500 ଘଣ୍ଟାରେ ହିଁ କରବାରେ। ଆଚ୍ଛା, ଏଇଟା ବି ଗୁଟେ ଭଲ୍ ଫିଚର୍ସ ତାମାନେ ସୋଲିସ୍‌ର ରହୁଛେ କି ପ୍ରତି 500 ଘଣ୍ଟାରେ ହିଁ ସର୍ଭିସିଂ କଲେ ଗୁଟେ ଗୁଟେ ତାର ମାନେ ଆଉ ଅଦର ଗାଡ଼ି ମାନଙ୍କରଟା ନୁ 150 ଘଣ୍ଟା ଫେର ଏକ୍ସଟ୍ରା ପଡୁଛେ ଆଉ। ଆଗର ଗାଡ଼ି ମାନକେ ତ 250 ଘଣ୍ଟାରେ କରା ହଉଥିଲା। 250। ଏଇଟା ଡବଲ ହେଲା ତାମାନେ। ଏଇଟା ଡବଲ ପୁରା। ତ ମଝିରେ ଯେନ୍ ଚାର୍ଜେସ୍ ଯେନ୍ଟା କି ପାଖାପାଖି 4000, 5000, ପୁରା ସେଟା ନାଇଁ। ସେଟା ବଞ୍ଚୁଛେ ତାମାନେ। ପୁରା ବହୁତ ବଞ୍ଚୁଛେ ସେଟା। ଠିକ୍, ଠିକ୍। ଫେର୍ ଯଦି ଦୁଇଟା ସର୍ଭିସ କଲେ ବେଲେ ତ ଫେର୍ ଆଉ ଗୁଟେ ସର୍ଭିସରେ ବଞ୍ଚି ଯାଉଛେ ଚାର୍ଜେସ୍ ନା। ତାର ଗୁଟେ ଫିଚର ବଢ଼ିଆ ଅଛି। ତ ଏଇଟା ଥିଲା ଏଇ ଭିଡ଼ିଓରେ ଡିଟେଲ୍ ଇନଫରମେସନ୍ ସୋଲିସ୍‌ର JP series 975। ଯଦି ଭିଡ଼ିଓ ଆପଣଙ୍କୁ ଭଲ୍ ଲାଗିଥିବା, ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, ଆଉ ଏନ୍ତା ନୂଆ ଭିଡ଼ିଓସ୍ ଦେଖବାର୍ ଲାଗି ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ।